ଦେଖ, ପାଣିନି ପ୍ରାଜ୍ଞ ସଙ୍ଗେ ବେଣୁ ବୈରାଗୀ। ପାଣିନି ପ୍ରାଜ୍ଞ ସଙ୍ଗେ ବେଣୁ ବୈରାଗୀ। ଆଜ୍ଞା, ହେଲା। ଆଜ୍ଞା, ଆଜ୍ଞା, ମରିଗଲି ଆଜ୍ଞା, ଏ ବାବା, ଆଜ୍ଞା, ଆଜ୍ଞା, ନା ପିଟ ଆଜ୍ଞା, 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 ନା ପିଟ, ଏ ବାବା, ମରିଗଲି ଆଜ୍ଞା, ଆଜ୍ଞା, ମରିଗଲି ଆଜ୍ଞା, ଆଜ୍ଞା। ଚୁପଚାପ ଛାଡ଼, ଚୁପଚାପ ଛାଡ଼। ମଜା କରୁଛୁ ନାଇଁ, ମଜା କରୁଛୁ ନାଇଁ, ହେଁ? ଏ ବାବା। ହେଲା? ହଁ, ବେଣୁ ବାବୁ। ଆଜ୍ଞା। ଆଜ୍ଞା। ରିପୋର୍ଟ ଲେଖ। ସିଧା ଠିଆ ହ। ଆଜ୍ଞା। ଚୋରି କରୁ। ଆଜ୍ଞା। ନା ଆଜ୍ଞା, ନା। କାଣା ହଉଛୁ ବେ? ଦେଖ। ପକା। ଆଜ୍ଞା। ଭଲ କରି ଶୁଣ। ଆଜ୍ଞା, ହଁ। ଆଚ୍ଛା, ତୋର ନାଁ କାଣା? ଲେଖ ଆଜ୍ଞା। ତୋର ନାଁ କାଣା? ଲେଖ ବୋଇଲି ଯେ। ମଜା କରୁଛୁ ନା ବେ? କିଏ ମଜା କଲା ଆଜ୍ଞା? ଏ ବାଗୋ, ଏ ବାଗୋ, ଏ ବାଗୋ, ଏ ବାଗୋ, ନା ପିଟବାର ଆଜ୍ଞା। ଆଜ୍ଞା। ତୋର ନାଁ କାଣା କହ? ହଁ, କହୁଛି ଆଜ୍ଞା। ମୋର୍ ନାଁ ଲେଖ ଘୁଷୁରା ଆଜ୍ଞା। ଲେଖ ଘୁଷୁରା? ହଁ ଆଜ୍ଞା, ଟାଇଟିଲ୍ ଆମର ଘୁଷୁରା। ଆଉ ତୋର ବୁଆର ନାଁ? ମେଟ। ତୋର ବୁଆର ନାଁ ମୁଇଁ ପଚରଉଛେଁ। କହିଲି ଆଜ୍ଞା, ମେଟ ବୋଇଲି ଯେ ଆଜ୍ଞା। ଆବେ ଲେଖଲେ କାନ ମେଟାବି ବେ ତୁଇ? ଠିକ୍ ସେ ମେଟାବି ନା ବେ। ଏ ବାଗୋ, ଏ ବାଗୋ, ଏ ବାଗୋ। ନା ପିଟବାର। ନା ପିଟବା? ହେଁ? କହ, ତୋର ବୁଆର ନାଁ କାଣା କହ? କହିଲି ଯେ ଆଜ୍ଞା, ମେଟ ବୋଇଲି। ଆବେ! ଆଜ୍ଞା, କହୁଛେ ଆଜ୍ଞା, କହୁଛେ। ମୋର୍ ବୁଆର ନାଁ ଆଜ୍ଞା ମେଟ ଘୁଷୁରା। ମେଟ ଘୁଷୁରା? ହଁ ଆଜ୍ଞା, ଟାଇଟିଲ୍ ଆମର ଘୁଷୁରା ଆଜ୍ଞା। ଓହୋ, ମାନେ ଗୁଟେ ଘୁଷୁରା ବଂଶ କହ ନା? ହଁ, ହଁ। ଆମର ଗୁଟେ ଘୁଷୁରା ଫ୍ୟାମିଲି ଅଛନ୍ ଆଜ୍ଞା। ଆଚ୍ଛା, ଘୁଷୁରା ଫ୍ୟାମିଲି ଅଛନ୍। ଆଜ୍ଞା। ତୋର ମୁହଁକେ ଚୁପ୍ ରଖ। ଇ ନାଁ କେଟା କିଏ ଦେଲା ବୋ? ଇଟା ଶନି ବାମୁନ ଦେଇଛେ ଆଜ୍ଞା। ଶନି ବାମୁନ ଦେଇଛେ? ହଁ, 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 ଶନି ବାମୁନ। ଆଚ୍ଛା, ଇଏ ତୋର ଗାଁର ନାଁ? ଛାଡ଼ ଆଜ୍ଞା। ନା ବେ। ଏ ବାଗୋ, ନା ଆଜ୍ଞା। ନା ବେ, ମୁଇଁ କାଣା ତୋର ଦୋସ୍ତ ହେ? ନି, ମୁଇଁ ତୋର ସଙ୍ଗେ କାଏଁ? ହେଁ? ନା ବେ। ଆଜ୍ଞା। ନହେଲା ଲେଖେ କହୁଛୁ ଛାଡ଼ ଆଜ୍ଞା। କାକେ ମଜା କରୁଛୁ ବେ? ଆଜ୍ଞା। କାକେ ମଜା କରୁଛୁ? କହୁଛି ଆଜ୍ଞା। କହ। ତୋର ଗାଁ ନାଁ କହ। ଛାଡ଼ ବୋଇଲେ ମୋର୍ ଆବେ! ଆଜ୍ଞା, ଗୁଟେ କଥା କେ ଦେଖୁନ୍, ବାର ବାର ବାରମ୍ବାର କହୁଛେ ଆଜ୍ଞା। ମୋର୍ କଥା ନାଇଁ ବୁଝବାର ଆର୍ ମତେ ଗୁଲଗୁଲା କରି, ନା ଆଜ୍ଞା, କହୁଛେ, କହୁଛେ। ମତେ ଗୁଲଗୁଲା କରି ପିଟୁଛନ୍, ମୋର୍ ନିଶ୍ୱାସ ପଡ଼ବା ଆଜ୍ଞା। କାଣା କଲୁ ବେ? କିଛି ନାଇଁ କହେ ଆଜ୍ଞା, କିଛି ନାଇଁ କହେ, କିଛି ନାଇଁ କହେ। ନିଶ୍ୱାସ ପଡ଼ବା? ନାଇଁ, କିଛି। ତୋର ଗାଁ ନାଁ ବତା। ଆମର୍ ଗାଁ ନାଁ ଛାଡ଼ ପାଲି ଆଜ୍ଞା। ଛାଡ଼ ପାଲି? ହଁ, ହଁ। ହେଟା ଆଘନୁ କହି ନି ପାରଲୁ? ହେଟା ତ କହୁଛେ ଆଜ୍ଞା, ମୁଇଁ ବାର ବାର ବାରମ୍ବାର ଗୁଟେ କଥା କେ କହୁଛେ, ମୋର୍ କଥା ନାଇଁ ବୁଝବାର ଆର୍ ମତେ ଗୁଲଗୁଲା କରି ପିଟୁଛନ୍, ନାଇଁ ମୋର୍ ନିଶ୍ୱାସ ପଡ଼ବା। କାଣା କଲୁ ବେ? ନା, କିଛି ନାଇଁ କହେ। ଏ ବା, ଏ ବା, କିଛି ନାଇଁ କହେ ଆଜ୍ଞା। କହିଲା ନିଶ୍ୱାସ ପଡ଼ବା। ନା, କିଛି ନାଇଁ କହେ ଆଜ୍ଞା। ହେଁ? ନାଇଁ, କିଛି ନାଇଁ। ଆଚ୍ଛା, ଶୁନ୍ ତ। ଆଜ୍ଞା। ଇଏ ଛାଡ଼ପାଲି ଗାଁ ଥି। ଆଜ୍ଞା। ତମର ଘରଟା କେନେ ଅଛେ? ଆଜ୍ଞା, ଇଲେକ୍ଟ୍ରିକ ଖମ୍ବା ସାମ୍ନା ଥି ଅଛେ। କେନେ ଅଛେ? ଇଲେକ୍ଟ୍ରିକ ଖମ୍ବା ସାମ୍ନା ଥି ଆଜ୍ଞା। ଆଚ୍ଛା, ଇଲେକ୍ଟ୍ରିକ ଖମ୍ବାଟା କେନେ ଅଛେ? ଆମର୍ ଘର ସାମ୍ନା ଥି। ଏଇ! ଆଜ୍ଞା। ଫେର୍ ମଜାକ କରଲୁ? ମଜା ନାଇଁ କରବାର ଆଜ୍ଞା, ଆପଣ ଯେନ୍ଟା ପଚରଉଛନ୍ ତ ମୁଇଁ ଏଟା କହୁଛେଁ। ମୁଇଁ ତତେ ପଚାରୁଛେଁ, ଛାଡ଼ପାଲି ଗାଁ ଥି ତମର ଘର କେନେ ଅଛେ? ଇଲେକ୍ଟ୍ରିକ ଖମ୍ବା ସାମ୍ନା ଥି ଆମର୍ ଘର ଅଛେ। ଆ ଇଲେକ୍ଟ୍ରିକ ଖମ୍ବାଟା କେନେ ଅଛେ? ଆମର୍ ଘର ସାମ୍ନା ଥି ଅଛେ। ମଜାକ କରୁଛୁ ନା ବେ? ଆଜ୍ଞା। ହେଁ? ଆଜ୍ଞା। ମଜାକ କରୁଛୁ ନା ବେ? ମଜା ନାଇଁ କର ଆଜ୍ଞା। ହେଁ? Excuse me, please, sir. Excuse me, please, sir. ବତା, ବତା, ବତା। ହଁ, କହୁଛେଁ। ବତା। ଏଟା ଇଲେକ୍ଟ୍ରିକ ଖମ୍ବା। ଇଟା ଇଲେକ୍ଟ୍ରିକ ଖମ୍ବା। ହଁ, ଆଉ ଇଟା ଆମର୍ ଘର। ଇଟା ତମର ଘର? ହଁ। ହଁ। ଇଟା ଆମର୍ ଘର, ଇଟା ଇଲେକ୍ଟ୍ରିକ ଖମ୍ବା। ଇଟା ତମର ଘର? ହଁ। ଭଲ୍ କରି ଟିକେ ବତା। ହେଟା ଆଜ୍ଞା କହୁଛେଁ ପରେ, ଆପଣ ମୋର୍ କଥା ବୁଝବେନି। ଇଟା ଇଲେକ୍ଟ୍ରିକ ଖମ୍ବା। ହଁ। ଇଟା ଆମର୍ ଘର। ହଁ। ଇଟା ଆମର୍ ଘର, ଇଟା ଇଲେକ୍ଟ୍ରିକ ଖମ୍ବା। ବଲେ ଦୁଇଟା ଆମ୍ନା ସାମ୍ନା ଅଛନ୍ ଆଜ୍ଞା। ଏଇ! ଓହୋ, ଆଜ୍ଞା। ଠିକ୍ ଠାକ୍ କରି ବୁଝା। ହଁ, ଆରେ କହିଲି ଆଜ୍ଞା, ଆଜ୍ଞା, ନାଇଁ ବୁଝା ଆଜ୍ଞା। ବହୁତ ମାର୍ ପଡ଼ବା, ଜାନଛୁ? ଆଜ୍ଞା। ବହୁତ ମାର୍ ପଡ଼ବା। ପଚରା, ପଚରା। ହେଁ? ହଁ। No sir. କାଣା ବେ? ହଁ? କାଣା ନୋ ସାର୍ କହିଲୁ? ନୋ ସାର୍ ବୋଲି ଆଜ୍ଞା ଆପଣ। ତୁଇ ନୋ ସାର୍? ହଁ। ହେଁ? Yes sir. ଆଜ୍ଞା। କାକେ ଇଂଲିଶ ତୁଇ ଦେଖଉଛୁ ବେ? ଇଂଲିଶ। ତୁଇ ଇଂଲିଶଟା କାକେ ଦେଖଉଛୁ? ନା ଆଜ୍ଞା। ହେଁ? ଏଟା ଫସି ଗଲି ପୁରା। ଫସି ଗଲୁ? ତୁଇ ନିହା ଚିହ୍ନୁ, ବୁଝଲୁ? ଆଜ୍ଞା। ଯେ ନା ବେ। ଆଜ୍ଞା। ନୋ ସାର୍, ୟେସ୍ ସାର୍ ଯେନ୍ କହୁଛୁ। ହଁ, ହଁ। ମାନେ ଜଣା ପଡୁଛେ ତୁଇ ଟିକେ ପଢା ଲିଖା ବାଲା, ନାଇଁ? ହଁ ଆଜ୍ଞା, ବିଏ ପଢିଛେଁ। ହଁ ବେ? ହଁ ଆଜ୍ଞା, ବିଏ। ବିଏ ପଢିଛୁ? ହଁ ଆଜ୍ଞା, ହଁ ଆଜ୍ଞା। ବିଏ ପଢିକି କାଇଁ ଚୋରି କରୁଛୁ ବେ? ଆଜ୍ଞା? ବିଏ ପଢିକି ଚୋରି କାଇଁ କରୁଛୁ? ନୌକରି ଚାକରି ନାଇଁ ମିଲା ବୋଲେ ତ ଚୋରାବାର ଆଜ୍ଞା। ଚେଷ୍ଟା କରବୁ ନା ଆଉ। ଫେର୍ ଆଜ୍ଞା। ନୌକରି ନାଇଁ ମିଲା ବୋଲିକି ତ ମତେ ଏଇ ଧନ୍ଦା କରବାର୍ କେ ପଡଲା ଆଜ୍ଞା। ନା ପିଟୁନ୍ ଆଜ୍ଞା। ଆଚ୍ଛା, ମୁଇଁ ଶୁନ୍। ସତ୍ କଥା କହୁଛେ। ଆଚ୍ଛା, ଶୁନ୍, ଶୁନ୍, ଶୁନ୍। ଆଜ୍ଞା। ତୁଇ ବିଏ ପଢିଛୁ କହିକିରି, ହଁ। ମୁଇଁ କେନ୍ତା ଜାନବି? ଆପଣ ପରୀକ୍ଷା କରୁନ୍। ମୁଇଁ ପରୀକ୍ଷା କରବି? ହଁ, ବିଏ ପଢିଛେ କି ନା ପଢିଛେ, ଆପଣ ପରୀକ୍ଷା କରୁନ୍। ଆଚ୍ଛା, ବେଲେ ଠିକ୍ ଅଛେ, ଗୁଟେ କାମ କରୁଛେଁ। ହଁ। ମୁଇଁ ଗୁଟେ ସମ୍ବଲପୁରୀ ଗୀତ ଗାଉଛେଁ। ଠିକ୍ ଅଛେ। ହେଲା? ହଁ। ସେ ସମ୍ବଲପୁରୀ ଗୀତ କେ ଯଦି ତୁଇ ଇଂଲିଶ ଥି ଗାଇଦେବୁ, ହେଲେ ମୁଇଁ ଜାନି ପକାଲି ଯେ ତୁଇ ବିଏ ପଢିଛୁ ଆଉ। ହଉ, ଠିକ୍ ଅଛେ ଆଜ୍ଞା। ହେଲା। ଦେଖୁନ୍, ମୁଇଁ ଯେ ଇଂଲିଶ ଥି ଗାଇନେମି ସେ ଗାନା କେ, ହଁ। ସମ୍ବଲପୁରୀ ଗାନା କେ, ହଁ। ବୋଲେ ଆପଣ ମତେ ଛାଡ଼ି ନେବେ ତ? ଏକଦମ ଛାଡ଼ିଦେବି। ଦେଖୁନ୍, ହଁ, ସତ୍ କଥା ତ ଆଜ୍ଞା। ହଁ, ଏକଦମ ଛାଡ଼ିଦେବି। ହେଲା। ହଁ। ହେଲା। ରେଡି? ହଁ ଆଜ୍ଞା, ଗାଉନ୍। ମୁଇଁ ଗାଉଛେଁ। ହଁ। ଇନେ, ଇନେ, ଇନେ ରହ, ଇନେ ରହ। ହଁ। ହେଲା। ଉଠୁଛେ ପଡୁଛେ ଛାତି, ହେ! ଉଠୁଛେ ପଡୁଛେ ଛାତି, ସାରା ରାତି କିଏ। ହେଟା ବନ୍ଦ କର। ହେଟା ବନ୍ଦ କର। ମୋର୍ ଗୀତ କେ ଭଲ୍ କରି ଶୁନ୍। ହଁ, ଦେଖ। ହଁ। ଉଠୁଛେ ପଡୁଛେ ଛାତି, ଉଠୁଛେ ପଡୁଛେ ଛାତି, ହେ! ଉଠୁଛେ ପଡୁଛେ ଛାତି, ସାରା ରାତି ମତେ କିଏ ଡାକେ ଦୁତି ଦୁତି ଲୋ, ଉଠୁଛେ ପଡୁଛେ ଛାତି। ଝିନାକ ତାକଡ଼ି ତାକଡ଼ି ଘେନା, ହଁ। ଘେନା, ହଁ। ତାକଡ଼ି ଘେନା, ପୁରା। ଇଂଲିଶ ଥି ଗା। ଗାଉଛେ। ଇଂଲିଶ ଥି ଗା। ଇଂଲିଶ ଥି ଗାଉଛେ। ହଁ, ଗା। ପୁରା ନିର୍ଭୁଲ କରି ଗାଇବୁ, ନାହେଲେ ଦେଖବୁ। ଆଜ୍ଞା, ହଁ। ଇ ଗାନା ଇଂଲିଶ ଥି ଗାଇଲେ ମତେ ଛାଡ଼ି ନେବ ଆଜ୍ଞା? ପୁରା, ପୁରା ଛାଡ଼ିଦେବି। ହଁ। ହଁ, ଚାଲ। Up and down my chest, up and down my chest. Hot! All night call me without rest. Up and down my chest. All night call me without rest. Up and down my chest. ଏ ପାଗଳ ହେଲା, ଆଜ୍ଞା, ଫେର୍ କାଁ ହେଲା, ପିଟୁଛନ୍ ଆଜ୍ଞା? ଫେର୍ କାଁ ହେଲା? ହେଁ? ଖୁସ୍ ହେଇକିରି ପିଟଲି ବେ। ଆଚ୍ଛା, ଖୁସ୍ ହେଇକିରି। ମାନେ ମୁଇଁ ଜାନଲି ତୁଇ ବିଏ ପଢିଛୁ। ଆଜ୍ଞା। ବୁଝିଲୁ କି? ହଁ, ଏକ ନମ୍ବର ଆଜ୍ଞା। ହଁ। ହଁ। ଯେ ନା ବେ, ତୁଇ ଏତେ ପାଠ ପଢିଛୁ, ହଁ। ତୁଇ ସବୁ ଯେନ୍ ଧନ୍ଦା ଗିରା କରୁଛୁ, କିଛି ଗୁଟେ ମାନେ କାମ ଧନ୍ଦା କରତୁ କି ନੌକରି ଚାକରି କରତୁ, ଗୁଟେ ନି ହେତା? ନୌକରି ଚାକରି କେନ ମିଲୁଛେ ଆଜ୍ଞା? ନୌକରି ନି ମିଲବା? କେନ ନୌକରି ମିଲୁଛେ ଆଜ୍ଞା? ନୌକରି ନି ମିଲବା? କେନ ମିଲୁଛେ ଆଜକାଲ? ଆବେ କେନ୍ସି ନେତା, ମନ୍ତ୍ରୀ, ଫନ୍ତ୍ରୀ, ସରପଞ୍ଚ, ପରପଞ୍ଚର ପଛ୍ ଆଡେ ତୁଇ ଯଦି ବୁଲତୁ, ହଁ। ଆଉ ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ କହେତୁ, ଧୁରକୁଟ ପଇସା ମିଲତା ବେ। ସବୁ ବେକାର କଥା ଆଜ୍ଞା, ବୁଝଲେ କି ନାଇଁ? କାଁ ହେଲା ଯେ? କେତେ ନେତା, ମନ୍ତ୍ରୀ, ଏମଏଲଏ, ସରପଞ୍ଚ, ପରପଞ୍ଚ ମାନଙ୍କର ପଛେ ନା କାଁ? ହଁ। ଜିନ୍ଦାବାଦ, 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 ଜିନ୍ଦାବାଦ କରିଛେ ଆଜ୍ଞା, ବୁଝଲେ କି ନାଇଁ? ହଁ। କିଛି ନା, ଖାଲି ଦାଇଲ ଭାତ, ଦାଇଲ ଭାତ, ଦାଇଲ ଭାତ, ଦାଇଲ ଭାତ, କିଛି ନୁହେଁ ସେ ଆଜ୍ଞା। ଆଚ୍ଛା, ହେନ୍ତେ କଥା ହେ? ହଁ, ଆଜ୍ଞା। ଆଚ୍ଛା, ଠିକ୍, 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 ଠିକ୍। ଆଚ୍ଛା ଆଜ୍ଞା, ଆଉ ଗୁଟେ କାମ କର୍ମା, ଆଉ ହଁ। ଇଟାକେ ଆମର ନୁ ଟିକେ ଗୁଟେ ଚାନ୍ସ ଦେ ଦଉଁ। ଗୁଟେ ଚାନ୍ସ ଦଉଁ, ମାନେ ଭୁଲଟା କରିଛେ ମାନେ। ହଁ, ହଁ, ଠିକ୍। ପହଲା ପହଲା ଚୋରି କରୁଛି ନା? ହଁ, ଆଜ୍ଞା। ଜଣା ପଡୁଛି। ନାଇଁ, ଜଣା ପଡୁଛେ। ହଁ, ହଁ। ଗୁଟେ ଚାନ୍ସ ଦଉଁ, ଇଟାକେ ଆମେ କିଛି ପଇସା ଦଉଁ। ସେ ଗୁଟେ କିଛି ଗୁଟେ ଧନ୍ଦା କରବା, ଆଉ ତାର ଛୁଆ ମାଝି ପୁଷବା, ଯାହା କରବା। ହଁ ଆଜ୍ଞା, ହେତ୍କି ଖାଲି ଦୟା। ସୁଧରି ଯିବୁ ତ? ହଁ ଆଜ୍ଞା। ଆଉ ଯଦି ନାଇଁ ସୁଧରଲେ? ନାଇଁ, ସୁଧରମି ଆଜ୍ଞା, ମା କସମ। ବଜେଇ ବଜେଇ ମୁଟା କରିଦେମୁ ଯେନ୍। ମଜା ନା କର ଆଜ୍ଞା, ମା କସମ ସୁଧରି ଯିମି ଆଜ୍ଞା। ଖାଲି କାମ ବୋଲୁଥିଲେ ଆଜ୍ଞା, 5000 ଦେବେ ମତେ। ହେଁ? 5000 ଦେମି ବୋଇଲେ କାଇଁ ଆଜ୍ଞା? 5000 ଦେମି କହିଲି? ହଁ। ମୁଇଁ ତତେ ଟଙ୍କା 3000 ଦେବି। ଠିକ୍ ଅଛେ। ତୋର ମନେ ମନେ 5000 ଦେବି କହିଲେ କସୁ ନା ବେ। ଠିକ୍। ବହୁତ। ନା ଆଜ୍ଞା, ଶୁଣୁନ୍, ଯେନ୍ ଟଙ୍କା 3000 ଦେବେ ନା ଆଜ୍ଞା? ମୁଇଁ 3000 ଟଙ୍କା କାଲି ବେଲବୁଡ଼ା ତତେ ଦେବି। ଠିକ୍ ଅଛେ, ଏଟା ରେଡିମେଡ୍ ଫେଡିମେଡ୍ ଆନିକରି ବିକା ବୁକି କରମି, ସାଇକେଲ ବଜାର ବଜାର ଯିମି। ଏ, ଶୁଣ୍, ଆଜ୍ଞା, ଟୁକେଲ ମାନଙ୍କୁ ଫ୍ରିରେ ଦେବୁ ନାଇଁ। ନା ଆଜ୍ଞା, ନାଇଁ। ହଁ, ତ ସେଟା ଟୁକେଲ ମାନଙ୍କୁ ବହୁତ ଚଢ଼ଉଛୁ। ନାଇଁ, ନାଇଁ। ବୁଝଲୁ? ଆଜ୍ଞା, ହଁ। କାଲି ସନ୍ଧ୍ୟା ବେଲେ ଆସବୁ। ହଁ। ଆମର୍ ଘରକେ ଆସବୁ। ଠିକ୍ ଅଛେ ଆଜ୍ଞା। ହେଲା? ହଁ। ଆମର୍ ଘରକେ ଆସବୁ ଆଉ 3000 ଟଙ୍କା ନେଇଯିବୁ। ଠିକ୍ ଅଛେ ଆଜ୍ଞା। ଯଦି ମୁଇଁ ଘରେ ନି ଥିବି, ଆଜ୍ଞା। ମୋର୍ କନିଆକେ କହିଦେଇଥିବି, ଆଜ୍ଞା। ତୁଇ ତୋର୍ ନାଁ ଧରବୁ। ହଁ। ହେଲା? ହଁ। ତୋର୍ ନାଁ ଧରବୁ ଆଉ ଆଜ୍ଞା ମତେ ପଠେଇଛନ୍ ଆଉ 3000 ଦିଅ କହିବୁ। ଆଉ ମୋର୍ କନିଆନୁ ନେଇଯିବୁ। ହଁ। ହେଲା? ହଁ। ହଁ। ଯେ ଆଜ୍ଞା। ହଁ, କହ। ଆପଣଙ୍କର କନିଆ ଦେବେ ତ ଆଜ୍ଞା? ଏ, ନା, କିଛି ନାଇଁ କହେ ଆଜ୍ଞା। ଆଜ୍ଞା। କାଣା କହିଲୁ ବେ? କିଛି ନାଇଁ କହେ ଆଜ୍ଞା, ମୁଇଁ କାଣା କହିଲି? ନାଇଁ, କାଣା କହିଲୁ? ଏ, ନାଇଁ, କିଛି ନାଇଁ। ନା ବେ। ଏ, ମରିଗଲି ଆଜ୍ଞା। ଆଜ୍ଞା। ଆପଣଙ୍କର କନିଆ ଦେବେ ନା ବେ? ନା, ନା, ଟଙ୍କା କଥା। ହଁ, ହେଟା କହ, ହେଟା କହ। ହେଟା ତ ମୋର୍ କଥା ବୁଝି ନାଇଁ ପାରବାର୍, ମତେ ଗୁଲଗୁଲା କରି ପିଟୁଛନ୍। ମୋର୍ ନିଶ୍ୱାସ। ବେଲେ ଇଟା କେନ୍ତା କର୍ମା ଆଜ୍ଞା? ଇଟା କାଲ୍ ଦଉଁ ପଇସା, ଇଟାକେ ଏଖେନ୍ ଛାଡ଼ି ଦଉଁ। ଠିକ୍ ଅଛେ? ଆଜ୍ଞା, ଗୁଟେ କଥା ବାକି ରହିଗଲା ତ। ଆଉ କାଣା ବାକି ରହିଲା ବେ ଫେର୍? ଇହାଦେ ଟଙ୍କା 60ଟା ଦେଇଥିତେ ବୋଲେ ଟିକେ ମୋର୍ କାମ୍ ଥିଲା ଆଜ୍ଞା। ଆବେ କାଲ୍ ବେଲବୁଡ଼ା ତ 3000 ଟଙ୍କା ନେବୁ, ଫେର୍ କାଣା 60 ଟଙ୍କା ବେ? ଓହୋ, 3000 ଦେବେ ଆଜ୍ଞା କାଲ୍କା? ହଁ, କାଲ୍ ବେଲବୁଡ଼ା ନେବୁ। ମୁଇଁ ମାନୁଛେଁ। ହଁ। ବେଲ୍ ବୁଡଲା ନା ତ ଆଜ୍ଞା, ବୁଝଲେ କି ନାଇଁ? ଆଚ୍ଛା। 60 ଟଙ୍କା ଦେଇଥିତେ ବୋଲେ ଟିକେ। 60 ଟଙ୍କା? ହଁ ଆଜ୍ଞା, ବେଲ୍ ବୁଡଲା ନା। କାଣା କରବୁ ତୁଇ 60 ଟଙ୍କା? କାମ ଅଛି ଆଜ୍ଞା, 60 ଟଙ୍କା ଦେଲା, ବେଲ୍ ବୁଡଲା ନା ଆଜ୍ଞା, କିଛି ନା। କାମ ଅଛି? ଟଙ୍କା ଖାଲି 60ଟା ମତେ। ଆବେ, ତତେ ତ କୁହା ହେଲା ଯେ କାଲି ବେଲବୁଡ଼ା ତୁଇ 3000 ଟଙ୍କା ନେବୁ କହିକିରି। ଓହୋ, ନାଇଁ ଦେବେ କାଁ 3000 ଆଜ୍ଞା? ହଁ। ହେଟା ରେଡିମେଡ୍ ଫେଡିମେଡ୍ ନା ନେଇକି ଟିକେ ମଜା କରମି। ହଁ। ଆର୍ ମୋର୍ କୁଟୁମ୍ ପୁଷମି। ହଁ। ହଁ, ଇହାଦେ ଖାଲି ଟଙ୍କା 60ଟା ଦେଇଛନ୍ ମତେ ଯେ କାମଟେ ଅଛେ ଆଜ୍ଞା ମୋର୍। କାଣା କାମ ରେ? ଆଜ୍ଞା? 60 ଟଙ୍କାରେ କାମ କାଣା? 60 ଟଙ୍କା ନେଲେ ତୁଇ କାଣା କରବୁ? ଆଜ୍ଞା, ହଁ। ନା ବେ। ଆଜ୍ଞା। 60 ଟଙ୍କା ଦେଲେ। ଆଜ୍ଞା। ଶଲା ତୁଇ ଏଖାନ ନି ଗୁଟେ ଘିନିକରି ପିତୁ ନା ବେ। ଏ ବାଗୋ, ଏ ବାଗୋ। ପିତୁ ନା ବେ। ଆଜ୍ଞା, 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 ଏ ବାଗୋ।